ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। ଆଜିର ଗୋଟେ ନୂଆ ଭିଡ଼ିଓକେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଚାଲୁନ୍, ଆଜି ବନାମା ସେମି ତରକାରୀ ପୁରା ଭିଲେଜ୍ ଷ୍ଟାଇଲ୍ରେ, ପୁରା ବହୁତ ହି ଟେଷ୍ଟି। ତ ଆପଣମାନଙ୍କୁ ସେମି ତରକାରୀ କେନ୍ତା ଲାଗ୍ସି ଯେ କମେଣ୍ଟ କରିକିରି କହେବେ। କିଏ କିଏ ସେମି ତରକାରୀ କରୁଛନ୍, କିଏ ଭଜା କରୁଛନ୍, କିଏ ଯିଏ ବି ଯାହାର ଇଚ୍ଛାରେ କରୁଛନ୍। ତ ଆଜି ବନାମା ସେମିର ତରକାରୀ। ତ ଆଜିର ଭିଡ଼ିଓ ଭଲ୍ ଲାଗଲେ ଆପଣମାନଙ୍କୁ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଗୁଟେ ଲାଇକ୍ କରବେ, ଆଉ ଯଦି ନୂଆ ଦେଖୁଛନ୍ ବେଲେ ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଥିବା ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ। ତ ରେସିପି ଜଲ୍ଦି ଷ୍ଟାର୍ଟ କର୍ମା। ତ ଦେଖୁନ୍, ଇନେ ସେମି ନେଇଛେ ମୁଇଁ 300 ଗ୍ରାମ ପାଖାପାଖି। ତ ଆଉ ଇଟା ଗୋଟେ ବାଇଗନ୍, ପିଆଜ ଦୁଇଟା, ଲେସୁନ୍ ଦୁଇଟା, ଆଉ ଖଣ୍ଡେ ଅଦା, ଆଲୁ, ପାତଲଘଣ୍ଟା। ତ ଦେଖୁନ୍, ଇଟା ସେମିକେ କାଟି ଦଉଛନ୍ ସିଏ। ତ ସାଇଡ଼୍ ସାଇଡ଼୍ରେ ଯେନ୍ ବାହାରସି ଛିଲିକା ସବୁ ଛଡ଼େଇକି କାଟି ଦେଇଛନ୍ ସେମିଟା। ତ ବାଇଗନ୍ ବି ହିସାବରେ କଟା ହେଇଛେ। ତ ମୁଇଁ ବାଇଗନ୍କେ ଇଟା ପହେଲା ଫ୍ରାଏ କରି ନଉଛେ। ତାରପରେ ସେମି ଆଉ ଆଲୁ ଯେନ୍ ଅଛେ ସେଟାକେ ସିଝେଇ ଦେମା, ଫ୍ରାଏ ନାଇଁ କରୁନା ସେଟା। ତ ଦେଖୁନ୍, ଇଟା ବାଇଗନ୍ ଏତ୍କି ମାନେ ସିଝବାର୍ ତକ୍ ଫ୍ରାଏ କରବେ। ତ ବାଇଗନ୍ ସାଇଡ଼୍ କରିଦେଲି ମୁଇଁ, ସବୁ ସିଝିଗଲା। ତାରପରେ ଦେଖୁନ୍, ମସଲା ରେଡ଼ି କର୍ମା। ତ ଦେଖୁନ୍, ଇଟା ଗୋଟେ ପିଆଜ, ଲେସୁନ୍, ଅଦା ନେଇଛେ, ସବୁ ଇଟା ପେଷ୍ଟ ହେବା। ତ କଟା ପିଆଜ ବି ନେଇଛେ। ତ ଏଟା ଦେଖୁନ୍, ଆଲୁ, ସେମି ଏସବୁ ସିଝେଇ ଦେଇଥିଲି, ଏଟା ବାଇଗନ୍ ଫ୍ରାଏ କରିଦେଇଥିଲି ହେଇଛେ, ପିଆଜ କାଟି ଦେଇଛେ, ପାତଲଘଣ୍ଟା, ସେଟା ପିଆଜ ପେଷ୍ଟ ମସଲା। ତାରପରେ ଦେଖୁନ୍, ମସଲା ନେଇଛେ ମୁଇଁ। ଏ ଦେଖୁନ୍, ଜିରା ପାଉଡର, ଏଟା କାଲା ମିର୍ଚ ପାଉଡର, ଏଟା ମିର୍ଚା ପାଉଡର, ସୁରସୋ ପାଉଡର, ହଳଦୀ, କାଶ୍ମୀରୀ ଚିଲି, ଆଉ ଏଟା କାଣା ଚିକେନ୍ ମସଲା, ଆଉ ଏଟା ଯେନ୍ ସବଜି ମସଲା। ତାରପରେ ଟିକେ ସୁରସୋ ନେଇଛେ ଫୁଟାମା। ତ ଏଟା ଦେଖୁନ୍, ତାରପରେ ଦେଖୁନ୍ ତେଜପତର ଆଉ କାଣା କହେସନ୍ ଏଟା, ଡାଲଚିନି। ତାରପରେ ଦେଖୁନ୍ ସୁରସୋ ତେଲ୍ ଦେଇ ଦଉଛେ। ସୁରସୋ ତେଲ୍ରେ କରବେ ବହୁତ ହି ଟେଷ୍ଟି ଲାଗ୍ସି। ଏଟା ସୁରସୋ ତେଲ୍ ଦେଇଛେ। ତାରପରେ ଏଟା ସୁରସୋ ଟିକେ ଫୁଟାମା। ତ ଦେଖୁନ୍। ତ ଦେଖୁନ୍, ଏଟା ତେଲ୍ ଗରମ ହେଇଗଲାନ ଇନ, ଆଉ ସୁରସୋ ଟିକେ ଫୁଟେଇ ଦେଇଛେ, ତେଜପତର, ଡାଲଚିନିଟା ପକେଇ ଦେଇଛେ। ଆପଣମାନେ କିଛି ବି ଗୋଟା ମସଲା ନେଇପାରବେ, ଗରମ ମସଲା। ତ ମାତ୍ର ମୁଇଁ ଏତ୍କି ହିଁ ନେଇଛେ। ତ ଦେଖୁନ୍, ଏଟା ଯେନ୍ କାଟିକି ରଖିଥିଲି ସେ ପିଆଜଟା ପକେଇ ଦେଇଛେ। ପିଆଜକେ ବି 3-4 ମିନିଟ୍ ତକ୍ ଫ୍ରାଏ କରବାର୍ ଲାଗି ଛାଡ଼ିଦେମା ମଝି ମଝିରେ ଘାଣ୍ଟିକି। ତ ଦେଖୁନ୍, ଏଟା ଫ୍ରାଏ ହେଲା ପରେ ମୁଇଁ ଦେଇଛେ ଯେନ୍ ପିଆଜ, ଲେସୁନ୍ ଆଉ ଅଦାଟା ପେଷ୍ଟ କରିଥିଲେ ସେଟା ଦେଇଦେଲି। ତ ଏଟାକେ ବି ଭଲ୍ କରି କଷି ନେମା। ତ ଦେଖୁନ୍, ଇନୁ ଇଟା ମସଲା କଷି ହେଇଗଲାନ। ମସଲା ପହେଲା କାଣା, ପିଆଜ, ଲେସୁନ୍, ଅଦା ଏ। ତ ଦେଖିପାରୁଥିବେ, ପାନି ବି ହଟିକି ପୁରା କଷି ହେଇଯାଇଥିଲା। ତାରପରେ କଷି ହେଲା ପରେ ଯାଇ ପାଉଡର ମସଲା ଦେବେ। ତ ଯାହା ବି ପାଉଡର ମସଲା ନେଇଥିଲା, ଆଗରୁ ମୁଇଁ କହିଥିଲି, ତ ସେ ପାଉଡର ମସଲାଟା ଏଥି ଦେଇଦେଲି। ଆଉ ଏଟାକେ ବି ଭଲ୍ କରି କଷି ନେମା। ଆଉ ତାର୍ ସାଇଡ଼୍ ସାଇଡ଼୍ରେ ଟିକେ ତେଲ୍ ଦେଇଦେବେ, ମସଲାଟା ତଲେ ନି ଲାଗ୍ବା। ତ ଭଲ୍ କରି କଷି ହେଲା ପରେ ଟିକେ ପାଏନ୍ ଦେଇ ଦେଇଛେ ମୁଇଁ, ଯେନ୍ ମସଲାରେ, ଯେନ୍ ଗ୍ରାଇଣ୍ଡିଙ୍ଗ ଜାର୍ରେ ମୁଇଁ ନେଇଥିଲି, ସେଥି ଧୋଇ ଧୁଆକି 1 କପ୍ ହେବା ପାଣି ଦେଇଥିଲି। ତାରପରେ ଦେଖୁନ୍, ଏଟା ମସଲାକେ ଭଲ୍ କରି ମଝି ମଝିରେ ଘାଣ୍ଟିକେ ଭାଜି ନେବେ। ତାରପରେ 5-7 ମିନିଟ୍ ଯିବା ପରେ ଛୋଟେ ପାତଲଘଣ୍ଟା ମୁଇଁ ଦେଇ ଦେଇଛେ। ତାରପରେ ଦେଖୁନ୍, ଏଟା ନୁନ୍ ଦେଇ ଦେଇଛେ ମୁଇଁ। ଆଗରୁ ମୁଇଁ ସେମି ଆଲୁ ସିଝେଇଥିଲି ବେଲେ ନୁନ୍ ହଳଦୀ ଟିକେ ପକେଇ ଦେଇଥିଲି, ଆଉ କମ୍ ନୁନ୍ ଦେଇ ଲାଗଲା। ଆଉ ଦେଇକରି ଏଟାକେ ଢାକି ନେବେ, ଭଲ୍ କରି ସିଝିଯିବା ପାତଲଘଣ୍ଟାଟା। ଆଉ ସେମି ତରକାରୀ ତ କାଣା ବହୁତ ହି ସହଜ ଏ, ଆଉ ସିଝେଇକି ଫ୍ରାଏ କଲେ, ମସଲା କଲେ ହେଲା। ଆପଣମାନଙ୍କୁ କେନ୍ତା ଲାଗ୍ସି, ଆପଣମାନେ କେନ୍ତା ରାନ୍ଧସନ୍ ଯେ କମେଣ୍ଟ କରିକିରି କହେବେ। ଆଉ ମୋର୍ ରେସିପି ମାନେ ଦେଖୁଛନ୍ ବେଲେ କମେଣ୍ଟ କରିବେ, ମୋର୍ ରେସିପି ମାନେ ଆପଣମାନଙ୍କୁ କେନ୍ତା ଲାଗ୍ସି ଯେ। ଆଡ଼େ ଦେଖୁନ୍, ବଡ଼ି ଫ୍ରାଏ କରିଦେଉଛେ, ଫୁଲ୍ ବଡ଼ି ଏଥି ପକାମା। ତ ମସଲା ବି ହଉଛେ, ଗୋଟେ ସାଇଡ଼୍ ବଡ଼ି ଫ୍ରାଏ କରିଦେଲି ମୁଇଁ। ଆଡ଼େ ଦେଖୁନ୍, ମସଲା ବି ପ୍ରାୟ ରେଡ଼ି ହେଇଗଲାନ ପୁରା। ଆଉ ମସଲା ମସଲି ପାଣି ଫାଣି କିଛି ନି ଦଉନ, ପାଣି ଯାହା ଦିଆହେବା ପରେ ହିଁ ଦିଆହେବା। ତ ଏଥି ସେମି, ଆଲୁ, ବାଇଗନ୍ ସବୁ ଲଗେଇଦେମା। ତ ଏଟା ଲଗେଇଦେଲି ଦେଖୁନ୍, ଆଉ ଏଟାକେ ବି ଭଲ୍ କରି କଢ଼ାଇରେ କଷି ନେମା। ତାର୍ ପରେ ଗରମ ପାଣି ଦେମା, ଫୁଟାଲା ପାଣି ପୁରା। ତ ଦେଖୁନ୍, ଏଟା ସେମି, ଆଲୁ, ବାଇଗନ୍କେ ବି ଏଟା 5-7 ମିନିଟ୍ ତକ୍ ମୁଇଁ କଷି ନଉଛେ। ତାରପରେ ଦେଖୁନ୍, ଇନୁ ଇଟା ପାଏନ୍ ଦେଇ ଦେଇଥିଲି ମୁଇଁ, ପାଏନ୍ ଦେଲାଟା ଭିଡ଼ିଓ ନାଇଁ କରିନ। ତ ପାଏନ୍ ଦେଇଥିଲି, ଫୁଟାଲା ପାଣି ହିଁ ଦେବେ, ନହେଲେ କଞ୍ଚା କଞ୍ଚା ଲାଗ୍ବା, ପାଣିଚିଆ ଲାଗ୍ବା। ତ ସେମି ଆଲୁ କଷି ହେଲା ପରେ ପାଣି ଟିକେ ପକେଇଦେବେ, ତରକାରୀ କର୍ମା ଝୋଲ୍ ଝୋଲ୍ ଲଟପଟିଆ। ତ ବଡ଼ିଟା ବି ଲଗେଇ ଦେଇଛେଁ। ତ ସେମି ତରକାରୀ ରେସିପି ରେଡ଼ି। ଆଉ ଗୋଟେ କମେଣ୍ଟ କରିବେ।